ହେ ଭିଉଅର୍ସ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛେ ସଭେ? ଆଶା କରୁଛେଁ ସଭେ ଭଲ୍ ହେଇକି ଥିବ। ଆର୍ ମୁଇଁ ବି ବହୁତ ଭଲ୍ ଅଛେଁ। ଆରୁ ଆଜି ବାରଟା ହଉଛେ ଶୁକ୍ରବାର, ଆରୁ ତାରିଖ ହଉଛେ 8 ତାରିଖ। ତ ମୁଇଁ ଗାଧି ପାଧି କରି ଆସଲି ନା, ଆରୁ ଇଟା ଗୁଟେ ଶାଢ଼ୀ ଘିନିଛେଁ, କେନ୍ତା ଭଲ୍ ଦିଶୁଛେ କେଁ? ମତେ ଏତେ ଖାସ୍ ନି ଲାଗବାର୍। ଇଟା ବେଶୀ ଲୋ ପ୍ରାଇସ୍, ପୁରା ଚିପ୍ ପ୍ରାଇସ୍‌ରେ ଘିନିଛେଁ, ପୁରା ଏତ୍କି କମ୍, ଏତ୍କି କମ୍, ଏତ୍କି କମ୍ ଯେ ନି କହନା ଯେତେ କମ୍ ଯେ। କିଛି ଲୋକ୍ ତ ଜାନି ବି ପାରୁଥିବ କେତେ ଟଙ୍କିଆ ଶାଢ଼ୀ ଯେ, ତ ଜାନିଛ ଯଦି କମେଣ୍ଟରେ କହେବ ଯେ କେତେ ଟଙ୍କା ନେଇଥିପାରେ। ତ ମତେ ମୋର୍ ଜଣେ ସବସ୍କ୍ରାଇବର ଭାଇଟେ କହୁଥିଲେ ଯେ ଡାନ୍ସ କରିକି ଦେଖାବ ବୋଲି, ତ ସେ ଭାଇକେ ମୁଇଁ କହିଦଉଛେଁ, ଖରାପ ନାଇଁ ଭାବବେ। ଆମର୍ ଇନ ଯେନ୍ ଫ୍ୟାମିଲି ଯେନ୍ତା ଜାଗାରେ ରହୁଛୁଁ, ବୋହୂମାନେ ତ ବୋହୂମାନେ, ଝିଅମାନଙ୍କର ବି ପରମିସନ୍ ନାଇଁ ନା, ତ ସେମାନେ ବି ଡାନ୍ସ ନାଇଁ କରିପାରନ୍, ତ ଆମେ କେନ ଡାନ୍ସ କରିପାରମୁ? ଯଦି ହେବା ଫ୍ୟୁଚରରେ କେବେ ଡାନ୍ସ କରି କରି ନିଶ୍ଚୟ ଦେଖାମି। ତ ସେମାନେ ମୋର ସବସ୍କ୍ରାଇବର ଯେହେତୁ, ଭିଉଅର୍ସ ଯେହେତୁ, ତ ନିଶ୍ଚୟ କରବି। ଆରୁ ମତେ ଜଣେ କହିଥିଲେ, ଗୁଟେ ବ୍ଲଗରଟେ, ସେ ମତେ ଲାଗ୍ସି ଆକ୍ଚୁଆଲି କଲିକତାରୁ, ତ ସେ ମତେ କହୁଥିଲେ ଯେ ଟିକେ ମୋର୍ ଚ୍ୟାନେଲର ଟିକେ ପ୍ରମୋଟ କରିଦେବ ବୋଲିକରି। ତ ସେମାନଙ୍କୁ ମୁଇଁ କହିଦଉଛେଁ ଯେ ମୋର୍ ହେନ୍ତା କିଛି ସବସ୍କ୍ରାଇବର ତ ଏତେ ନାଇଁ ନା, ଫେର୍ ମୁଇଁ 15 ଦିନ ତଲେ ଏଖା ଷ୍ଟାର୍ଟ କରିଛେଁ ମୋର୍ ୟୁଟ୍ୟୁବର ଜର୍ଣ୍ଣିଟା, ତ ସେଥିର୍ ଲାଗି ମୁଇଁ ପ୍ରମୋଟ କରି ନାଇଁ ପାରେ। ଆରୁ ଫିର୍ ବି ତାକର୍ ମନ୍ ରଖବାର୍ ଲାଗି ମୁଇଁ କହିଦଉଛେଁ ଯେ ଯଦି ଆପଣମାନଙ୍କୁ ମୋର୍ ବ୍ଲଗିଂ ଚ୍ୟାନେଲଟା ଭଲ୍ ଲାଗ୍ସି, ମୋର୍ କଥାବାର୍ତ୍ତା ଇଟା ସେଟା ସବୁ ଭଲ୍ ଲାଗ୍ସି, ରନ୍ଧାବଟା, ତ ସେମାନେ ବି ସେନ୍ତାଟା ଦେଖାସନ୍। ତ ଯଦି ଭଲ୍ ଲାଗୁଛେ ମୋରଟା, ତ ଟିକେ ୟୁଟ୍ୟୁବରେ ସର୍ଚ୍ଚ କରି କରି ଦେଖି ପକାବ। ଫନ୍ ଫୁଡ୍ ଭିଲେଜ ଲାଇଫଷ୍ଟାଇଲ୍ ବୋଲି କରି ଗୁଟେ ଚ୍ୟାନେଲ୍ ଅଛେ, ତ ସେଟାକେ ଦେଖି ପକାବ। ବହୁତ ଭଲ୍ ଭଲ୍ ଭିଡ଼ିଓ ବନାସନ୍, ମୁଇଁ ବି ଦେଖସି, ଗୁଟେ ଲାଇକ୍ ବି କରସି। ଆର୍ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ମତେ ବି ଗୁଟେ ଲାଇକ୍ କରିଦେବ, ଆରୁ ଚ୍ୟାନେଲ୍ ନୂଆ ଆସିଛନ୍ ତ ସବସ୍କ୍ରାଇବ୍ କରିଦେବ, ଆଉ ଗୁଟେ ବଢ଼ିଆ ସା କମେଣ୍ଟ କରବ। ଆରୁ ଯଦି ବହୁତ ଭଲ୍ ଲାଗୁଛେ ମୋର୍ ଯେନ୍ କଥାବାର୍ତ୍ତା, ରନ୍ଧା ବଟା ଜାଣା ବି ଭଲ୍ ଲାଗୁଛେ, ତାହେଲେ ଗୁଟେ ସେୟାର କରିଦେବ ଫ୍ୟାମିଲି, ଫ୍ରେଣ୍ଡ ଇମାନଙ୍କର ସାଙ୍ଗେ। ତ ଚାଲ ଫେର୍ ଆଜି ଆମର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଭିଡ଼ିଓ ଷ୍ଟାର୍ଟ ହେଲେ କର୍ମି କାଣା କେ, ରନ୍ଧା ବଟା ତ ଦେଖି ପାରବି କି ନାଇଁ ଯେ କେ ଜାନି। ଆଜି ବି ଲାଇଟ୍ ନି ଆସବାର୍, ହେଇଗଲାନ 9:30 ପାଖାପାଖି, ଜଗି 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 ଲାଇଟ୍‌କେ ଜଗିଛେଁ, ତ ନି ଆସବାର୍। ପହେଲା ମୁଇଁ ଯାଏସିଁ କପଡ଼ା ଲତା ଟିକେ ଶୁଖେ ଶୁଖା ପକାମି। ଆସୁ ଯାଇଛେ, ଆମେ ଯେନ୍ ଧାନ୍ ସିଝଉଛୁଁ କିନି, ଧାନ୍‌କେ ଆମେ ଫିର୍ କଢ଼େଇରେ ସିଝାସୁଁ, ତ ସିଝଉଛୁଁ, ତ ସେନକେ ଯାଇଛେ, ତାକେ ମୁଇଁ ଯାଏସିଁ ଆନିକରି ଆସ୍ମି, ତାକେ ଫିର୍ ଗୁଧାଗୁଧି ବି କରବାର୍ ଅଛେ। ତ ଯଦି ଲାଇଟ୍ ଆସ୍ବା, ମୁଇଁ ରନ୍ଧାବଟା ଟିକେ ଦେଖିଦେମି, ନିଶ୍ଚୟ ଦେଖିଦେମି। ନାଇଁ ହେଲେ ଆର୍ କାଣା କରମି, ଜାଣା କରବି ସେଟା ଦେଖାମି ଆରୁ। ତ ଚାଲ ଫେର୍ ଭିଡ଼ିଓଟା ଆମେ ଷ୍ଟାର୍ଟ କରିଦେମା। ଭିଡ଼ିଓକେ ଦେଖୁନ୍, ଯଦି ଭଲ୍ ଲାଗୁଛେ ଲାଇକ୍ ଗୁଟେ କରିଦେବେ ଯିବେ। ଚାଲ ଫେର୍ ଯିମା। ତ ମୁଇଁ ଇଟା ଆସିଗନି ଖଲାକେ। ଖଲା ତ ନେଇ, ସେଟା ଗୁଟେ ଘରର ତାକର୍ ଦୁଆର୍ ହେ, ଏତେ ବଡ଼୍ ଖଲା ଏଡ଼କି। ତ ବାପା ମାକେ ପହଲା ଟିକେ ଦେଖିଦେସି, ମାନେ ଧାନ୍ କାଢୁଛନ୍ ଇଟା କୁଲାରେ, ଯେନ୍ ଲାଷ୍ଟ ହେଇ ଆସିଛେ, ମାନେ ଲାଷ୍ଟ, ଇଟା ଲାଷ୍ଟ କାଢୁଛନ୍, ଗୁଟେ କଢ଼େଇ ଇଟା ଏଖା ପହଲା କରି। ତ ଇଟା ଗୁଟେ କଢ଼େଇ କାଢୁଛନ୍ ବାପା ଆରୁ ମା କରି। ତ ମୁଇଁ ଇଟା ଆଇସଛେଁ, ଆସୁକେ ଆନି ଆଇସଛେଁ, ଇନକେ ଆସିଥିଲା ତ ସେଥିର୍ ଲାଗି। ତ ଏନ୍ତା ଏଖା କଢ଼େଇରେ ସିଝାସନ୍, ବାକି ସବୁଆଡ଼େ ବି ଏନ୍ତା ସିଝାସନ୍, ଆମର୍ ଗାଁ ବୋଲି ନି, ସବୁଆଡ଼େ ଏନ୍ତା ସିଝାସନ୍। ଲିମ୍ପଡ଼ା ସାଇଡ଼୍‌ରେ ବି ଏନ୍ତା ଏଖା ସିଝାସନ୍। ତ ଇଟା ସିଝଉଛନ୍। ଚାଲ ଫେର୍ ମୁଇଁ ଟିକେ ଆସୁକେ ଦେଖିଦେସି ସେ କାଣା କରୁଛେ ଯେ। ଦେଖ ଇଟା ଆସୁକେ କେନ୍ତା ସୁନ୍ଦରୀ ଦିଶୁଛେ ନେ କା ମୋର୍ ଟୁକେଲ୍ ପୁରା ଯେ। ଓହୋ, ଇଟା ହାର୍ଟେ ମୋରଟା ପିନ୍ଧି ଦେଇଛେ, ଆରୁ ଇଟା ନେଇଥିଲେ କିନି ତ ମତେ ଇଟା ଫିରେଇ ଦେଲେ ତ ତାକେ ଲଗେଇ ଦେଇଛେଁ। ଏତେ ଦେଖ, ଅଂଶିକାକେ ଗାଧବେଲେ କାନ୍ଦୁଛେ କେନ୍ତା ଯେ। ଇଏ ମରେ। ନାଇଁ କାନ୍ଦ, ନାଇଁ କାନ୍ଦ। ହାବୁ କର ବେଲେ କାନ୍ଦ। ତ ମୁଇଁ ଆଜି ବନାବାଟା ତ କିଛି ଦେଖେଇ ନାଇଁ ପାରି ନା, ତ ଇଟା ଆମେ ଖାଇଲା ବେଲେ ଟିକେ ମୁଇଁ ସୁଟ୍ କରି ପକେଇଥିଲି। ତ ଇଟା ଖଉଛେ ନା ଆସୁ। ଆରୁ ଆଜି ହେଇଥିଲା ଆମର୍ ଘରେ, ମୂଲାକେ ସ୍ଲାଇସ୍ କରି କାଟିଥିଲି, ଆରୁ ବରି ଚୁରା, ତାର୍ ପରେ ଯେନ୍ ପାତଲ୍ ଘଣ୍ଟା ଟିକେ ଚଟନି ବାଟିଥିନି, ଆରୁ ଯେନ୍ ଅଲୁଆ ଝୁରି ସେଟା ରାନ୍ଧିଥିଲେ, ଆରୁ ପାପଡ଼, ଏତେ ଥିଲା ଆମର୍ ଖାଇବାର୍। ତ ଦେଖ, ଇଟା ଏତ୍କି ଥିଲା। ତ ଦେଖ, ଆରୁ ଆପଣମାନେ ବି ଖାଇ ପକାହ, ଆମେ ବି ଖାଇ ପକାସୁଁ। ଇଟା ଆସୁ ଆରୁ ଆୟୁ ଖାଇ ବସଲେ ନା, ଦେଖୁଛ କିନି, ଦୁଇଟା ଖାଇ ବସିଛନ୍। ଆରୁ ମୁଇଁ ବି ଖାଇ ପକାସି, ଭୋକ୍ ଲାଗଲା ନା, ଟାଇମ୍ ତ ଏବେ ପାଖାପାଖି 12 ହେଲା ନା। ତ ଆମେ ବି ଖାଇ ପକାସୁଁ, ଆରୁ ତମେ ମାନେ ବି ଖାଇ ପକାହ। ପକେ ପକେ ନାଇଁ ଖନ୍ ଧନ, ଭଲ କରି ଖା, ମୁଇଁ ଖୁଏଇଦେମି ନାଇଁ ହେଲେ। ତ ଆଗୁ ମୁଇଁ ଦେଖିଛେଁ ଅଲୁଆ ଝୁରି ରାନ୍ଧବାଟା, ତ ସେଥିର୍ ଲାଗି ଫେର୍ ଥରେ ନାଇଁ ଦେଖା ହେଇନା। ଆର୍ ଛନକେ ମାନେ ସନ୍ଧ୍ୟାରେ ଯାଣା ବି ମୁଇଁ ବନାମି ତ ନିଶ୍ଚୟ ସେୟାର କରମି। ଅଲୁଆ ଝୁରି ତ ମୁଇଁ ଆଗରୁ ଦେଖିଛେଁ ରାନ୍ଧି କରି, ତ ସେଥିର୍ ଲାଗି ନେଇ ରାନ୍ଧେନା ବୋଲି କରି, ନେଇ ଦେଖା ହେନା ବୋଲି କରି ନେଇ ଦେଖା ହି। ତ ଏତ୍କି ଥିଲା ଆମର୍ ଲଞ୍ଚ ଏବେର 12 ବଜେର। ତ ଇଟା ଏଖା ତ ଖାଇ ଖୁଆ ପକାସୁଁ, ତାର୍ ପରେ କଥା ହଉଛେଁ ମୁଇଁ। ହ୍ୟାଲୋ ଫ୍ରେଣ୍ଡସ୍, ତ ଦେଖିଲେ ମୁଇଁ ଆଜି କାଣା କାଣା ସବୁ ରାନ୍ଧିଥିଲି। ତ ନାଇଁ ତ ଦେଖେଇ ପାରଲି, ଲାଇଟ୍ ବି ନାଇଁ ଥାଇ, ଫେର୍ ଆଗରୁ ଦେଖେଇଛେଁ, ସେଥିର୍ ଲାଗି ନାଇଁ ଦେଖାଇ। ତ ମୁଇଁ ଆଜି ବରି ଚୁରା, ପାପଡ଼, ତାପରେ ଯେନ୍ ଛୋଟ୍ ଛୋଟ୍ ଅଲୁଆ ଝୁରି ସେଟା ରାନ୍ଧିଥିଲି। ତ ଭଲ୍ ଲାଗୁଥିଲା, ଟେଷ୍ଟି ଲାଗ୍ସି। ରେସିପି ମୁଇଁ ଦେଖେଇଛେଁ, ଯଦି ଚାହେଁବେ ତ ରାନ୍ଧି ବି ପାରବେ। ତ ମୁଇଁ ଆଜି ଲୋକାଲରୁ କାଣା ଗୁଟେ କିଣିଛେଁ, କାଣା କିଣିଛେଁ ଦେଖଉଛେଁ ମୁଇଁ। ତ ମୁଇଁ କିଣିଛେଁ ଥାଲି, ମତେ ଥାଲି ଗୁଟେ ଗୁଟେକେ 60 ଟଙ୍କା ଲେଖା ପଡ଼ିଛେ। ମୁଇଁ ଦୁଇଟା ଲାଗି ଦୁଇଟା ଥାଲି କିଣି ଦେଇଛେଁ, ଗୁଟେ ଆୟୁ ଆର୍ ଗୁଟେ ଆସୁ, ଦୁଇଟା, ଦୁଇ ଜଣଙ୍କର ଲାଗି ଦୁଇଟା। ଏଟା ମତେ 60 ଟଙ୍କା ଲେଖା ପଡ଼ିଛେ ଲୋକାଲରୁ, ଆମର୍ ଘର୍ ପାଖ୍କେ ଆନିଥିଲା କିନି, ତ ମୁଇଁ ଇଟା କିନି ପକାଲି। କେନ୍ତା ଭଲ୍ ଦିଶୁଛେ ନାଇଁ କେଁ? କ୍ୟୁଟ୍ କ୍ୟୁଟ୍ ଅଛେ, ଛୋଟିଆ ଛୋଟିଆଟା। ମନେକର ଛୋଟିଆ ଛୋଟିଆ, ଏତେ ଛୋଟିଆ ଛୋଟିଆ ପେଟ୍ ୟାର୍ କେତେ ଧରାବା, ଇଟା ଭଲ୍ ଅଛେ। ଆରୁ ଇନ କିନି ଯଦି କେବେ କେବେ ବିରି ବଡ଼ା, ଦୋସା ଇଟା ମାନେ ଯଦି ବନାମି କି ଇଡଲି, ଇନ ଖାଇବାକେ ସୁବିଧା ହେବା, ସେଥିର୍ ଲାଗି ଟୁ ଇନ୍ ୱାନ୍। ତ ସେଥିର୍ ଲାଗି ଇଟା ମୁଇଁ କିଣି ପକାଲି। ଆରୁ ମୁଇଁ ଫ୍ଲିପକାର୍ଟରୁ ବି କେତେଟା ଜିନିଷ୍ ମଙ୍ଗେଇଛେଁ, ନାଇଁ ଆସବାର୍, 10 ତାରିଖ ଆସବା, ଆସଲେ ଆପଣମାନଙ୍କର ସାଙ୍ଗେ ତ ମୁଇଁ ନିଶ୍ଚୟ ସେୟାର କରମି। ମୋର୍ ଖାଇଲାଟା ଜିରେ ନାଇଁ। ତ ଆର୍ କଢ଼େଇଟେ ବି ସୁନ୍ଦରୁଟା ଗୁଟେ ଘିନିଛେଁ, ଦେଖୁଛ କିନି। ଯେତେବେଲେ ମୁଇଁ ରେସିପି ମାନେ ରନ୍ଧାବଢ଼ା କରସି କିନି, ଏତେ ବଡ଼ କଢ଼େଇ ହେସି, ଦୁଇ ଜଣ ଅଛୁ ଆମ ଘରେ, ଛୋଟ ଛୋଟ ଲୋକ୍ କେତେ ଖାଉଛନ୍, ଏତେ ଟିକେ ଟିକେ ଖାଉଛନ୍। ତ ଖୁବ୍ ବଢ଼ି ଯାଉଥିଲା। ଗୁଟେ ଛୋଟିଆଟା ଅଛି, ଇନୁ ଟିକେ ବଡ଼ଟା ଅଛି, ଆର୍ ତାନୁ ଆର୍ ବଡ଼ଟା ଅଛି। ତ ଇଟା ଗୁଟେ ଛୋଟିଆଟା ଘିନି ପକାନି, ଦେଖୁଛ କିନି କେତେ ସୁନ୍ଦରଟା, ଏତେ ଛୋଟିଆଟା। ତ ଇନ ଖଟା, ଭଜା ଭୁଜି ଏନ୍ତା ଟିକେ ଟିକେ ହେଲେ ଛୋଟିଆଟା କିନି ବହୁତ ଭଲ୍ ହେବା ହେ, ସେଥିର୍ ଲାଗି ମୁଇଁ ଇଟା ଗୁଟେ କିଣିଛେଁ। ତ ଚାଲ, ଏବେ ମୁଇଁ ଯାଉଛେଁ ବିରି ଦଲବାର୍ ଲାଗି। ତ ବିରି ଦଲମା, ତାର୍ ପରେ ଘରର୍ କାମ୍ କବାର୍, ବୁଲା ବୁଲି, ଚଲା ଚୁଲି, ଛୁଆ ପିଲା ସକଲା, ଇଟା ସବୁ ତ କାମ୍ ଅଛି, ଆର୍ କାଣା ଅଛି? ବାସନ୍ ମାନକୁ ତ ଏଇ ସବୁ କାମ୍ ଏକା। ତ ଚାଲ ଫେର୍ ମୁଇଁ ଯାଉଛେଁ ବିରି ଦଲବା ଲାଗି। ତ ଇଟା ହଉଛେ ସନ୍ଧ୍ୟା ଟାଇମ୍ର ଭିଡିଓ। ବିରି ବୁରା ଦଲି କରି ଆସ୍ଲା ପରେ ଇଟା ପାଖାପାଖି 6 ବଜେର ଭିଡିଓ। ତ ଇଟା ମୁଇଁ ପୁରୀ, ରୁଟି ଆରୁ ଚିକେନ୍ ବନଉଛେଁ। ଚିକେନ୍ ତ ଏକ୍ଚୁଆଲି ଦେବ୍ ଏଖା ବନାଲେ। ତ ମୁଇଁ ଖାଲି ପୁରୀ ଆରୁ ରୁଟି ବନାଲି। ତ ରୁଟି କିଏ ଦେଖାସି, ସମସ୍ତେ ବନେଇ ଜାନସନ୍, ତ ସେଟାକେ ନେଇ ଦେଖାଇ। ଇଟା ଖାଲି ଟିକେ ପୁରୀ ପୁରା ଛାନବାଟା ଟିକେ ଦେଖେଇ ଦେସି ବଇନି। ତ ଇଟା ମୁଇଁ ଛାନୁଛେଁ ପୁରୀ। ପହେଲା ମୁଇଁ ଇଟା ବେଲି ବେଲି କରି ଏଖା ଛାନୁଛେଁ। ତ ଦେଖୁଛ କିନି, ଗୋଲ୍ ଗୋଲ୍ ବେଲି ଦେଲି। ମାନେ ଗୁଟେ ଗୁଟେ ବେଲି ବେଲି କରି ଗୁଟେ ଗୁଟେ ଛାନମି ଏଖା। ତ ତେଲ୍ ପୁରା ଗରମ୍ ହେଲା ପରେ ମୁଇଁ ଇଟାକେ ଛାନମି। ତ ଦେଖ, ପୁରା କେନ୍ତା ଫୁଲି ଯାଇଛେ। ସମସ୍ତେ ଏହା ଜାନସନ୍ ବନେଇ, ତାର୍ ପରେ ବି ମୁଇଁ ଟିକେ ଦେଖେଇ ଦେସି ବେଲି କରି, ଦେଖେଇ ଦେସି ବୋଲି ଭାବି କରି ଏଖା ଦେଖେଇ ଦଉଛେଁ। ତ ଦେଖ, ଫେର୍ ପୁରୀ ହେଇଯାଉଛେ ଫୁଲି ଫୁଲି କରି ରେଡି। ତ ଏନ୍ତା ଏଖା ମୁଇଁ ସବୁକେ ବନେଇ ପକାମି। ଆରୁ କାଲ୍‌କେ ଶନିବାର ଅଛେ, କାଣା ସ୍ପେସିଆଲ୍ କର୍ମି, କାଣା ବନାମି, ତ କାଲ୍‌କେ ଯେନ୍ ଭିଡିଓଟା ଆସ୍ବା, କାଲ୍‌କେର ଭିଡିଓ କାଲ୍‌କେ ଦେଖିନେବେ, ତ ଜାନ୍ବେ କାଣା କରିଥିନୁ। ତ ଶନିବାର ଦିନ ଫେର୍ ଦେବ୍‌ର ଛୁଟି ରହେସି, ମାନେ ସେଦିନ କିଛି ବଜାର ବୁଜରି ନାଇଁ ଯାଅନ୍। ତ ସେଦିନ ଆମର୍ ପୁରା ମଜା ନା, ଆରୁ ସେଦିନ ଇଟା ସେଟା ବନା ବୁନି ପୁରା ବନାସୁଁ। ବାକି ସବୁଦିନ ହେନ୍ତା ତ ନାଇଁ ବନା ହୁଁ, ଶନିବାର ଦିନ ଏଖା ସ୍ପେସିଆଲ୍ ବନାସୁଁ। ତ କାଲ୍‌କେର ଯେନ୍ ଶନିବାର ସକାଲଟା ଆମର୍ କେନ୍ତା କଟୁଛେ, କେନ୍ତା ହଉଛେ, ସେ ଭିଡିଓକେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ନିଶ୍ଚୟ ସବସ୍କ୍ରାଇବ୍ କରିଦେବେ। ଆରୁ ପାଖରେ ଥିବା ଯେନ୍ ବେଲ୍ ଆଇକନ୍‌ଟା, ସେଟାକେ କ୍ଲିକ୍ କରିଦେବେ ଆରୁ ଅଲ୍‌ରେ ସିଲେକ୍ଟ କରବେ, ଯେନୁ ମୋର୍ ସେ ଭିଡିଓଟା ଆପଣମାନଙ୍କୁ ମିଲିଯିବା। ତ ଫେର୍ ଚାଲ ଆମେ ଇଟା ବନେଇ ପକାମା, ବନେଇ ପକାଲା ସାଙ୍ଗେ ଦେଖାମି। ଚାଲ ଆଗକେ ଚିକେନ୍ କେତେ ଦୂର୍ ଗଲା ଯେ। ତ ଦେଖ, ହେଇଗଲା ରେଡି ମୋର୍ ଚିକେନ୍। ଭଜା ଭୁଜି କରି ଦେବ୍ ଏଖା ରାନ୍ଧଲେ। ମୁଇଁ ଖାଲି ଇଟା ଭିଡିଓ କରିମି ବୋଲିକରି ପାଏନ୍ ପୁନା ଟିକେ ଦେଇ ଦଉଛେଁ। ତ ପହେଲା ଇଟା ଧନିଆ ପତର୍ ଦେଲି, ତାର୍ ପରେ ଇନ ମୁଇଁ ପାଏନ୍ ଟିକେ ଦେଇଦେମି। ଆମେ ତ ବେଶୀ ପାଏନ୍ ନାଇଁ କରୁଁ, ଭଜା ଭଜା ଟାଇପ୍‌ର ଏଖା ଖାଏସୁଁ। ତ ଟିକେ ବାଗି ପାଏନ୍ ଦେମି, ତାର୍ ପରେ ଇନ ସେ ଏଭରେଷ୍ଟ ମସଲା ଗୁଣ୍ଡ ଟିକେ ଦେଇଦେମି, ତାର୍ ପରେ ହେଇଯିବା ମୋର୍ ଚିକେନ୍‌ଟା ରେଡି। ତ ଆପଣମାନେ କାଣା ସବୁ ରାନ୍ଧିଛନ୍ ଶୁକ୍ରବାର ଦିନ, ତ ମୋର୍ ସାଙ୍ଗେ ନିଶ୍ଚୟ ସେୟାର କରିବେ କମେଣ୍ଟରେ। ତ ମୁଇଁ ଯେନ୍ତା ସେୟାର କରସିଁ, ତ ଆପଣମାନେ ବି ତ ସେୟାର କରବାର୍ କଥା କି ନି? ତ ଆପଣମାନେ ବି ଟିକେ ଟିକେ ସେୟାର କରିବେ ମୋର୍ ସାଙ୍ଗେ। ତ ମତେ ଭଲ୍ ଲାଗ୍‌ବା, କାଣା ବନଉଛନ୍, ଟିକେ ଟିକେ ପଠେଇ ବି ଦେବେ ମତେ। ତ ଦେଖ, ମୋର୍ ହେଇଗଲା ରେଡି। ମୋର୍ ସବୁ ରେସିପିଟା, ସବୁ ରାନ୍ଧଲାଟା ଦେଖୁଛ, ହେଲେ ନିଜେ କାଣା ରାନ୍ଧୁଛ ଯେ ମତେ ତ ବିଲକୁଲ୍ ନାଇଁ ବତାବାର୍। ତ ସେଥିର୍ଲାଗି ଗୁଟେ କମେଣ୍ଟ କରବ ମତେ ଯେ ସେନ କେନ୍ ଦିନ କାଣା ରାନ୍ଧିଛ ବୋଲିକରି। ତ ଚାଲ ଫେର୍, ହେଇଗଲା ରେଡି, ଆମେ ଚାଲ ଯିମା ଖାଏମା ଏବେ। वर्दी पहने चश्मा लगा ଆଜି ଖାଉଛୁ ଆମେ ରୋଟି ଆର୍ ମାଂସ। करके बोला। ଆର୍ ଟିଭି ଦେଖୁଛୁ। ଆର୍ ଉଠିନୁ ସକାଳ ବେଲେ, କେତେ ଉଠନୁ, ବ୍ରଶ କଲୁ। फिर देखा, कैसे देखी पटक के ना। ତାପରେ ମୋବାଇଲ କାଢମୁ। ठीक बा, ठीक बा। ଖାଉନା। ଲାଇକ୍ କରିଦେବେ, କମେଣ୍ଟ କରିଦେବେ, ସବସ୍କ୍ରାଇବ୍ କରିଦେବେ। Good night. କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ମୁଇଁ ବନେଇଛେଁ, ଟେଷ୍ଟ ବି ନି କରବାର୍ ତାଲ୍, ତ ମୁଇଁ ବି ଟିକେ ଟେଷ୍ଟ କରି ଦେଖସି କେନ୍ତା ଲାଗୁଛେ ଯେ। आवाज ना, बिहार पुलिस। अंदर कर दे तो ଆୟୁର୍ ଭାଗଟା। पहले ई बतावा, तोके बिहार पुलिस में ଭଲ୍ ଲାଗୁଛେ। सरकार। ଦେବ୍ ଯାହା ତାହା ଟିକେ ରାନ୍ଧି ଜାନିଛନ୍। और नीचे पूरा साफ। मतलब? ତ ଆମେ ଖାଇସାରସୁଁ, ରହିଲି ମୁଇଁ। ତ ମୁଇଁ ଏବେ କାମ୍ କବାର୍ ସବୁ ସରାଲି। ଏବେ ଟାଇମ୍ 9 ବାଜଲା ନା। ଏବେ ସବୁ କାମ୍ ସରାଲି, ଖୁରିକିନା ମଞ୍ଜା ମଞ୍ଜି, ଘର୍ ପୁଛା ପୁଛି, କପଡ଼ା ତ ଚହତା ସବୁ ସାରିଦେଲି ନା। ତ ଏବେ ମୁଇଁ ଯାଉଛେଁ ଶୁଇବାର୍ ଲାଗି। ଆର୍ କାଣା କରମି, ଏଡିଟିଂ ଟିକେ କରମି, ତାର୍ ପରେ ଶୁଇମି। ସକାଲୁ ଫିର୍ ମୁଇଁ ଏଡିଟିଂ କରି ନି ପାରେ, ଭଏସ୍ ଓଭର୍ ଦେବାଟା ତ ଦେଇ ନି ପାରେ, ତ ସେଥିର୍ ଲାଗି ମୁଇଁ ଏବେ ଏଡିଟିଂ କରମି ଆରୁ ଶୁଇମି ମୁଇଁ। ତ ଚାଲ ଫିର୍ ମୁଇଁ ରହିଲି, ଗୁଡ୍ ନାଇଟ୍। ମୋର୍ ଭିଡିଓଟାକେ ମୁଇଁ ଇନ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗିଛେ ତ ଗୁଟେ ଲାଇକ୍ କରିଦେବେ, ଗୁଟେ ସେୟାର କରିଦେବେ, ଗୁଟେ ସବସ୍କ୍ରାଇବ୍ କରିଦେବେ, ଆଉ ଗୁଟେ ବଢ଼ିଆ ସା ଗୁଟେ କମେଣ୍ଟ କରିବେ। ତ ବାଏ ବାଏ ଫ୍ରେଣ୍ଡସ୍, ମୁଇଁ ରହିଲି, ଗୁଡ୍ ନାଇଟ୍।